ହାଏ ଗାଇଜ୍, ଗୁଡ୍ ମର୍ଣ୍ଣିଂ। ଇଟା ହଉଛେ ସକାଲର୍ 6:30 ବଜେ ବାଜିଛେ, ମୁଇଁ ଉଠଲି ଜଷ୍ଟ। ଆଉ ନା ବାହାରକେ ବାହାରଲି ତ ଦେଖଲି ତ ମାନେ ବର୍ଷା, କାଣା କହେବ, ରାତି ସାରା ବର୍ଷା। ସନ୍ଧ୍ୟାରେ ଯେନ୍ ବର୍ଷା ହେଲା ବିଲକୁଲ ଛାଡ଼ି ନାଇଁ। ପତା ନାଇଁ ବର୍ଷା କେବେ ବନ୍ଦ ହେବା, ମୁଇଁ ତ ପରେଶାନ ହେଇଗଲିନ। ଲଗଭଗ 15-20 ଦିନ ହେଲାନ। ଆଉ ହାଉସ୍ ୱାଇଫ୍ ମାନକର୍ କାମ୍ ତ ଜାନିଛ, ଉଠଲ ମାନେ କି ଆଗ କିଚେନ୍‌କେ ଆସ, ଛୁଆ କାଣା ଖାଏବା, ହଜବେଣ୍ଡ କାଣା ଖାଏବେ, ସେ ଚିନ୍ତା। ନିନି ଆମର୍ କହିଥିଲା ଆଲୁ ପରାଠା ନେମି କହିକିନା। ଫାର୍ଷ୍ଟ ତ ମୁଇଁ ଭାବଲି ଡୋସା ବନେଇଦେମି, ଦେନ୍ ଭାବଲି କି ଚାଲୋ ଆଲୁ ପରାଠା ନା, ଯେହେତୁ ବର୍ଷା ଦିନ ନା, ତ ଆଲୁ ପରାଠା ଟିକେ ଥଣ୍ଡା ହେଲେ ବି ଚଲସି। ତାହାକେ ନା ଚଟନି ସାଙ୍ଗେ ଦେଇଦେବାର୍ ଲାଗି ସେ କହେଲା, ମତେ ଟମାଟର ଚଟନି ସାଙ୍ଗେ ଦେବ। ତ ଫେର୍ ଆଲୁ ପରାଠା ତାର୍ ଲାଗି ତିଆରି କରୁଥିଲି, ଆଉ ତାର୍ ସାଙ୍ଗେ ନା ଏଟା ଚଟନିର ତିଆରି କରୁଥିଲି, ତାର୍ ଫେଭରେଟ୍ ଚଟନି ଏଟା। ଟମାଟର, ଟିକେ ଧନିଆ ନେଲି, ଟିକେ ଅଦରକ, ଲେହସୁନ୍ ନାଇଁ ଥାଇ ମୋର୍ ପାଖେ, ନହେଲେ ଲେହସୁନ୍ ନେଇଥିତି। ଆଉ ହରି ମିର୍ଚର ସାଇଜ୍ ଦେଖ, ଏଟା ନା ଦୁଇଟା ଟମାଟର, ଛୋଟ ଛୋଟ ଟମାଟର ଚଟନି କରିଦେଇଛେ ତାର୍ ଲାଗି, ତାହାକେ ଏକଲାକେ ଆରାମସେ ହେଇଯିବା। ମୁଇଁ ଆମର୍ ଲାଗି ଫେର୍ ପୋହା ବନାଲି। ଆଉ ନା ଏଟା ଆଲୁ ପରାଠା, ଗରମ ଗରମ ଦୁଇଟା ମୋଟା ମୋଟା ଆଲୁ ପରାଠା ବନେଇ ଦଉଛେ, ଯେନ୍ଟା କି ସେ ଫାଲେ ଖାଇକି ଯାଏସି। ଗୁଟେ ତ ଖାଇ ନାଇଁ ପାରେ ଏତେ ସକାଲୁ, ଆଉ ନା ଆଉ ଗୁଟେକେ ପ୍ୟାକ୍ କରିଦେସି ଟୁକଡ଼ା ଟୁକଡ଼ା କରିକିନା, ତାକି ତାହାକେ ନା ଟୁକଡ଼ା କରବାରେ ନା ଆସାନ ହେଇଯାଉ। ସେ କରି ନାଇଁ ପାରେ ଠିକ୍ ସେ ବୋଲି ଟୁକଡ଼ା ଟୁକଡ଼ା କରିକି ଦେଇଦେଲେ ନା ସେ ଆରାମସେ ଖାଇଦେସି। ଏଟା ଚଟନି ବାଟି ଦଉଥିଲି। ଆଉ ନା ତାପରେ ଏଟା ଦେଖ, ଚଟନି ତିଆର ହେଇଗଲା। ଟିକେ ଚଟନି ସେ ଖାଇକି ଯିବା ଆଉ ଟିକେଟା ନେଇକିନା ଯିବା। हेलो श्रेया, कहाँ जा रही हो आप? मैं स्कूल से आ रही हूँ, आने के बाद मैं कथक पार्क। ये मजा आएगा। नूडल्स खाएंगे। ओके, चलो अच्छे से पढ़ना बेटू। ବର୍ଷା ଦେଖ ଏତେ ଜାଦା ହଉଛେ ନା, ଆମର୍ ନିନିକେ କେତେ କହିଲି କି ବେଟା ୱାର୍ମର ପିନ୍ଧିକି ଯା। ମାନେ ତାଙ୍କର୍ ସ୍କୁଲରେ ନା ୟୁନିଫର୍ମ ସାଙ୍ଗେ ୱାର୍ମର ଦେସନ୍, ସେ ଦୁକାନରେ ହିଁ ମିଲସି, ବାହାରେ ବି ମିଲସି, ତମେ ଆନି ପାରବ। ଏତେ ବର୍ଷା ହଉଛେ, ସେ ତଲେ ଫୁଲ୍ ପ୍ୟାଣ୍ଟ, ଫୁଲ୍ ୱାର୍ମର ପିନ୍ଧିକି ଗଲା, ବଲେ ଭିତରେ ନାଇଁ ପିନ୍ଧଲା। ଫୁଲ୍ ହାତ, ଫୁଲ୍ ପ୍ୟାଣ୍ଟର ପୁରା ସେଟ୍ ମିଲସି, ଦୁଇଟା ସେଟ୍ ଆମେ ତାର୍ ଲାଗି ଆନି ଦେଇଛୁଁ। ପତା ନି କେନ୍ତା କରବା ଯେ, ପବନ ଏତେ ଜୋରରେ ପିଟୁଛେ ଆଉ ଏତେ ଥଣ୍ଡା ଲାଗୁଛେ, କାଣା କହେବ। ଥଣ୍ଡା ଏତେ ବେଶୀ ଲାଗଲା ବେଲେ ନା, ମୁଇଁ ନା ବେଡସିଟ୍ ପୁରା ଚେଞ୍ଜ କଲି। ଏଟା ନା ମାଇକ୍ରୋଫାଇବର ବେଡସିଟ୍। ଇ ବେଡସିଟ୍ ଏକଦମ ମତଲବ ପୁରା ଗରମ ଗରମ ଲାଗ୍ସି ବେଲେ ନା, କଟନ୍ ବେଡସିଟ୍ ପକେଇଥିଲି, ହଟେଇଦେଲି ସାଙ୍ଗେ ସାଙ୍ଗ, ଇ ବେଡସିଟ୍‌କେ ଚେଞ୍ଜ କଲି। ବିକଜ୍ ନା ମାନେ ବେଡ୍‌ରେ ଶୁଇ ନାଇଁ ହେବାର୍, ସେ ପୁରା ଏତେ ଥଣ୍ଡା ଲାଗୁଛେ ନା ସେ ବେଡସିଟ୍, ତ ସେଟା ଖରା ମାସ୍ ଲାଗି ଠିକ୍। ମୁଇଁ ନା ତିନି ଚାରିଟା ମାଇକ୍ରୋଫାଇବର ଏନ୍ତା ଇ କପଡ଼ା, ଏଟା ଏନ୍ତା ଥିସି ପଛଆଡ଼େ, ଏନ୍ତା ମୁଟା ହେଇକି ଏକଦମ ଭେଲଭେଟ୍ କପଡ଼ା। ଟିକେ ମହେଙ୍ଗା ପଡ଼୍ସି, ବଟ୍ ମତେ ତ ଭଲ୍ ଲାଗ୍ସି। ମୁଇଁ ଇଟା ବିଗ୍ ବଜାରରୁ I think that time ଆନିଥିଲି, ଏବେ ତ ସ୍ମାର୍ଟ ବଜାରକେ ପଲେଇ ଆସ୍ଲାନ ତାର୍ ସାମାନ ସବୁ, ତ ବଢ଼ିଆ ଲାଗ୍ସି ବେଲେ ଏଟାକେ ଚେଞ୍ଜ କରିଦେଲି ଆଉ। ହାଏ ଗାଇଜ୍, ଏବେ ମୁଇଁ ଆପଣମାନଙ୍କର ସାଙ୍ଗେ ମିଲୁଛେ। ଆଉ ମୁଇଁ ଏବେ ଯାଉଛେ ନିନିକେ ତଲକେ ନେବାର୍ ଲାଗି। 1 ବାଜଲାନ, ହାଲାକି ଲାଗ୍ବା ନାଇଁ, ଲାଇଟ୍ ଜଲେଇକିନା ବି ଏତେ ଅନ୍ଧାର ଦିଶୁଛେ ଘର୍। ତ ଯାଉଛେ ତାହାକେ ନେବାର୍ ଲାଗି। ବାହାରେ ମାନେ ଜବରଦସ୍ତ ବର୍ଷା ହଉଛେ। ଚାଲୁନ୍ ଯିମା ଫିର୍। बिट्टू, आज क्या पढ़ाई किया स्कूल में? ए पढ़ाई किया। और राइम्स? राइम्स बताया, होली बताया। और? भर्गो नानी मनी बताया। भर्गो देवस्य, ओम भूर्भुवस्व बताया। और? और मैं बताई जैक एंड जिल। Jack and Jill. अच्छा, अरे वाह। बाबा ब्लैक शीप। बाबा ब्लैक शीप भी बताया। इतना सारा पढ़ाई किया। और डांस हुआ? नहीं हुआ। बारिश की वजह से डांस नहीं किए होंगे बेटा, इसी हफ्ते ने डांस ही नहीं किया वो लोगों ने। चलो ठीक है। ଏଟା ନା ଆମ ନିନିକେ ତାର୍ ସ୍କୁଲରେ ଗୁରୁ ପୂର୍ଣ୍ଣିମା ଦିନ ଛୁଟି ଥିଲା, ସଣ୍ଡେ ଥିଲା I think. ତ ସେମାନେ ଦେଇଥିଲେ, ମୁଇଁ ନା କଲର୍ କରାବାର୍ ଭୁଲି ଯାଇଥିଲି ବେଲେ ଆଜି ତାର୍ ଟିଚର୍ କହିଥିଲେ ସାୟଦ୍ କି କଲର୍ କରେଇକି ଆନବ କହିକିନା। ଏଟା ନା କାଣା ସେ ଆନୁଆଲ୍ ରିପୋର୍ଟ ଲାଗି ମାନେ ଗୋଟେ ଫାଇଲ୍ ତିଆର୍ କରସନ୍ ନା, ସେ ଭିତରେ ଇ ସବୁ ଆକ୍ଟିଭିଟିକେ ମିଶେଇ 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 ମିଶେଇକିନା ଯାଏସନ୍। ତ ଫେର୍ ଏଇଟା କଲର୍ କରେଇକିନା ତାହାକେ ଆଜି ପଠଉଛେଁ ଆଉ। चलो ठीक है। सब्सक्राइब करना, बाय दोस्तों। बोलो, वीडियो अच्छा लगे तो? वीडियो अच्छा लगे तो लाइक लाइक करना, शेयर करना, सब्सक्राइब करना। बाय। बाय बाय, फिर मिलेंगे। फिर मिलेंगे नेक्स्ट वीडियो में। नेक्स्ट वीडियो में। बाय। बाय।